ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଫ୍ରେଣ୍ଡସ୍ ମାନେ, ଆମେ ଡ୍ରେସ୍ କୋଡ଼୍ଟା କାଁ ହେଲା ପିନ୍ଧସୁଁ? ଆମେ ଡ୍ରେସ୍ କୋଡ଼୍ଟା ପିନ୍ଧବାର୍ ଉଦ୍ଦେଶ୍ୟ ହଉଛେ ଯେ ଆମର୍ କିଛି ନିୟମ ଅଛେ। ଜଣେ ଯଦି ଦାମିକିଆ ଶାଢ଼ୀଟେ ପିନ୍ଧଲା କି ଜଣେ କମ୍ ଦାମିକିଆ ଶାଢ଼ୀଟେ ପିନ୍ଧଲା, ସେ ତାର୍ ଭିତରେ କିଛି ପାର୍ଥକ୍ୟ ଅଛେ କି ନି? ସେନ୍ତା ପାର୍ଥକ୍ୟ ଦେଖା ନି ଯାଉ। ସମସ୍ତେ ସମାନ ହିସାବେ ରହୁଁ। ଆଉ ଯଦି ଆମେ ଗୁଟେ ଜାଗାରେ ଠିଆ ହଉଛୁଁ, ତାହେଲେ ଇଟା ସମସ୍ତେ ଗୁଟେ ଷ୍ଟାଫ୍ ବୋଲିକରି ଜଣା ପଡ଼ବା। ଆମର୍ ଡ୍ରେସ୍ କୋଡ଼୍ର ମାନ୍ୟତା ହଉଛେ ଯେ ଆମେ ଯେନ ବି ଥିମା, ଇଟା ସେ CRP କି ଇଟା ସେ MBK କି ଇଟା ସେ ବ୍ୟାଙ୍କ ମିତ୍ର ଦିଦି, ଏନ୍ତା ବୋଲି ସମସ୍ତେ ସେ ଜାଗାରେ ମାନବେ, ଜାଣବେ ବି ତାର୍ ମାନେ ଯେ ତାର୍ ମାନେ ଇମାନେ ଆମର୍ ଲାଗି ଅଛନ୍, ଆଉ ଇମାନକେ କିଛି ଗଭର୍ନମେଣ୍ଟ ତାର୍ ମାନେ କିଛି ଗୁଟେ ଦେଇଛନ୍ ଦାୟିତ୍ୱ ଦେବାକେ, ଆଜି ତାଙ୍କର୍ ଡ୍ରେସ୍ କୋଡ଼୍ ବି ଆସ୍ଲା, ସେଟା ଗୁଟେ ମାନ୍ୟତା ତାର୍ ମାନେ। ତ ଫ୍ରେଣ୍ଡସ୍, ଆପଣମାନଙ୍କର କମେଣ୍ଟର ରିପ୍ଲାଏ ଦେବାର୍ ଲାଗି ଖାସ୍ ଭିଡ଼ିଓଟା। ଆପଣମାନେ ପଚରିଛନ୍ EC member ମାନଙ୍କର ଡ୍ରେସ୍ କୋଡ଼୍ ଆଗକେ ଆସ୍ବା କେଁ, ଆଉ GPLF ର ସେକ୍ରେଟାରୀ ପ୍ରେସିଡେଣ୍ଟ ଆସ୍ବା କେଁ? ତ ଫ୍ରେଣ୍ଡସ୍, ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଭିଡ଼ିଓ। ସେଥିର୍ ଉପରେ ଆପଣମାନଙ୍କର ଡ୍ରେସ୍ କୋଡ଼୍ ଅଛେ କି ନାଇଁନ, ଆଗକେ ଆସ୍ବା, ସେଥିର୍ ଉପରେ ଆପଣମାନଙ୍କୁ ଫୁଲ୍ ଇନଫର୍ମେସନ୍ ଦେମି। ସେତାର୍ ଆଗରୁ ଆପଣମାନେ ନୂଆ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ଟେ କରବାଟା ନି ଭୁଲବେ। ଆପଣମାନେ ସବସ୍କ୍ରାଇବ୍ କରିଦେଲେ ବି ତ ଖାଲି ପଟି ଯାତା। ଆପଣମାନଙ୍କୁ ନୋଟିଫିକେସନ୍ ବଟନ୍ ଅନ୍ କରବାର୍ ଲାଗି କାଁ ହେଲା କହୁଛେଁ, ମୁଇଁ ଯେତେବେଲେ ବି ଯେନ୍ ଇନଫର୍ମେସନ୍ ଦେମି, ଆପଣମାନେ ପାଇପାରବେ। ଯଦି ଜଣେ ସବସ୍କ୍ରାଇବ୍ କରିଛେ, ତାହେଲେ କିଛି ତାର୍ ମାନେ ସେ କିଛି ସୁଯୋଗର ଲାଭ ଉଠେଇ ପାରବା। ଇଟା ହଉଛେ ସବସ୍କ୍ରାଇବ୍ କରୁନ୍ କରୁନ୍ ବୋଲି କହୁଛେଁ। ଯେହେତୁ ଆପଣମାନେ ସବୁ ଇନଫର୍ମେସନ୍ ପାଉଛନ୍, ଯେନ୍ ଇନଫର୍ମେସନ୍ ନି ପାଇବାର୍ ବି ଆପଣମାନେ କମେଣ୍ଟ ବକ୍ସ ଜଣଉଛନ୍, ସେଟା ମୁଇଁ ଦେବାର୍ ଲାଗି ଚେଷ୍ଟା କରୁଛେଁ ବି ଆଗକେ। ଯଦି ନି ଦେବାର୍ ଆପଣମାନେ ସେଟା ମତେ କହୁଛନ୍, ରିପିଟ୍ କଲେ ବି ମୁଇଁ ଆପଣମାନଙ୍କୁ ସେ ଭିଡ଼ିଓଟା ଦଉଛେଁ। ଆମର୍ ଚ୍ୟାନେଲ୍ର ନାଁ କାଣା? ଭିଲେଜ୍ ଲାଇଫଷ୍ଟାଇଲ୍ ସମ୍ବଲପୁରୀ ଭ୍ଲଗ୍ସ, ହେଲା। ଇଟା ହଉଛେ ଆମର୍ ଚ୍ୟାନେଲ୍ର ନାଁ। ଆପଣମାନେ ଯେନ୍ ଉପରେ ବି ଜାନବାକେ ଚାହୁଁଛନ୍, ସେ ଉପରେ ଆପଣମାନେ କମେଣ୍ଟ ବକ୍ସରେ ମତେ ଜଣଉଛନ୍, ମୁଇଁ ସେ ଭିଡ଼ିଓ ଆପଣମାନଙ୍କୁ ଦଉଛେଁ। ଆପଣମାନେ ଗୁଟେ ଗୁଟେ EC member ଯେ ମୁଇଁ ଆପଣମାନଙ୍କୁ କହେଲି ଯେ EC member ମାନଙ୍କର ଡ୍ରେସ୍ କୋଡ଼୍ ଆସ୍ବା, ଆସ୍ବା ବୋଲେ ଲେଟର୍ ଆସ୍ଲାନ, ନି ଆସ୍ବାର୍ ତାଲି। ତ ଆମେ ସେଥିର୍ଲାଗି କାଣା କର୍ମା? ଆମର୍ MBK, CRP, bank ମିତ୍ର, କୃଷି ମିତ୍ର, ପ୍ରାଣୀ ମିତ୍ର ମାନଙ୍କର ଫାଷ୍ଟ ଡ୍ରେସ୍ କୋଡ଼୍ ନେଇ ଥାଇ, ଆପଣମାନେ ତ ସମସ୍ତେ ଜାନିଛନ୍। ତ ସେତେବେଲକେ କେନ୍ତା ହେଇଥିଲା? ଆମେମାନେ ନିଜର୍ ହାତୁ, ତ ଆପଣମାନେ ନି ଭାବୁନ୍ ଯେ ଆମକେ ଘିନବାକେ କହୁଛନ୍ ବୋଲି। ମୋର୍ କଥା ଫାଷ୍ଟ ଜାନୁନ୍, ହେଲା, ବୁଝୁନ୍, ତାର୍ ମାନେ ମୋର୍ କଥା ଫାଷ୍ଟ ଶୁଣୁନ୍ ତାଲି, ଯେ ଆମକେ କିଣବାକେ କହୁଛନ୍ ବୋଲିକରି ଶୁଣୁନ୍। ଆମେ ଯଦି ନିଜର୍ ହାତୁ କିଛି ଟଙ୍କା ବାହାର କରି କରି ତାର୍ ମାନେ ଡ୍ରେସ୍ କୋଡ଼୍ଟା ଘିନି ନେଲା, ଆମେ ମାନେ EC member ମାନେ ନିଜର୍ ହାତୁ କଟନ୍ ଶାଢ଼ୀ ଯଦି ଆନ୍ମା ବି 250, 300 କି 400, ଯେତେ ଟଙ୍କିଆ ଆସ୍ଲେ ବି ଆମେ କାଁ କର୍ମା? ସମସ୍ତେ ଟଙ୍କା ଆଦାୟ କନା, ନିଜର୍ ହାତୁ କିଣି ଆନ୍ଲା। ଯଦି ଆମେ ଚାହେମା ନିଜର୍ ହାତୁ ନି ବାହାର କରି କରି ଆମେ GPLF ର କମ୍ୟୁନିଟି ସପୋର୍ଟ ଷ୍ଟାଫ୍ ଯଦି ଠିକ୍ ଅଛନ୍, ତାହେଲେ ଆମେ କାଁ କର୍ମା? ଗୁଟେ ଆକାଉଣ୍ଟ ଅଛେ କି ନି, ଯେନ୍ ଆକାଉଣ୍ଟ କି ଆମର୍ ତାର୍ ମାନେ ଟୋଟାଲ୍ GPLF ର ସବୁ ସାମାନ ଘିନବାର୍ ଲାଗି ଗୁଟେ ଆକାଉଣ୍ଟରୁ ବାହାର କରାଯାଏସି। ଆପଣମାନେ ସମସ୍ତେ ଜାନିଥିବେ, MBK ଦିଦି ଜାନୁନ୍ କି GPLF ର ସେକ୍ରେଟାରୀ ପ୍ରେସିଡେଣ୍ଟ ବି ଜାନିଥିବେ। ତ ସେଥି ଆମେ କାଁ କର୍ମା? ଆମର୍ EC member ମାନଙ୍କର ଡ୍ରେସ୍ କୋଡ଼୍ ଆର୍ GPLF ର ସେକ୍ରେଟାରୀ ପ୍ରେସିଡେଣ୍ଟ ମାନଙ୍କର ଲାଗି ଡ୍ରେସ୍ କୋଡ଼୍ ବାବଦରେ ଆମେ ଏତେ ଟଙ୍କା ଉଠାମୁ ବୋଲିକରି ଫାଷ୍ଟ ଆପଣମାନେ ବ୍ଲକ୍କେ ଜଣାବେ। ଡ୍ରେସ୍ କୋଡ଼୍ ପିନ୍ଧିଲେ କାଣା ହେବା? ଆପଣମାନେ ନିଜେ ଜାନବେ ଯେ ଆମର ଆଜି ମିଟିଂ ଅଛେ, ଆମେ ଡ୍ରେସ୍ କୋଡ଼୍ଟା ପିନ୍ଧିକରି ମିଟିଂରେ ଆଟେଣ୍ଡ ହେମୁ। ଆମେ ଫାଷ୍ଟରୁ ଆମକେ GPLF ରୁ ତରଫରୁ ବି ଟଙ୍କା ଦିଆନି ଯେ ଆମର୍ ନିଜର୍ ହାତୁ ଆମେ ବାହାର କଲୁ। କମ୍ୟୁନିଟି ସପୋର୍ଟ ଷ୍ଟାଫ୍ ସମସ୍ତେ ଯାହା ଯାହାକି ଡ୍ରେସ୍ କୋଡ଼୍ ଫାଷ୍ଟରୁ ତ ନେଇ ଆସିଥି, ନିଜର୍ GP wise ଅଲଗା ଅଲଗା ଡ୍ରେସ୍ କୋଡ଼୍ ଆନଲେ, ନାହେଲେ ବ୍ଲକ୍ ୱାଇଜ୍ ବି ଅନାଯାଇଛି। ଆପଣମାନେ ସମସ୍ତେ ଜାନିଥିବେ ବି କି ନିଜେ ନିଜେ କିଣି ବି ଥିବେ, ଆପଣମାନେ ତ ସମସ୍ତେ ଜାନିଛନ୍। ତ ଇଟା ନିଶ୍ଚୟ ମୁଇଁ ଆପଣମାନଙ୍କୁ ନି କହେବାର୍ ଯେ GPLF ରୁ ଟଙ୍କା କାଢୁନ୍ ଆର୍ ଆନୁନ୍। ନିଜର୍ ଲାଗି ଆପଣମାନେ ଆନବେ ଶାଢ଼ୀ, ତ ଆପଣମାନେ ନିଜର୍ ହାତୁ କିଛି ଟଙ୍କା ଖର୍ଚ୍ଚା କରି କରି ବି ଆଣିପାରବେ। ଆପଣମାନେ GPLF ତରଫରୁ କିଛି ପାଉଛନ୍। ଆପଣମାନଙ୍କୁ ଦୁଇଟା ରାସ୍ତା ଅଛେ, ନିଜର୍ ହାତୁ ଆପଣମାନେ କାଢ଼ି କରି ବି ଡ୍ରେସ୍ କୋଡ଼୍ ଆନିପାରନ୍, ନାହେଲେ ଆପଣ GPLF ରୁ ରେଜୁଲେସନ୍ କରି କରି MBK ଦିଦିକୁ ଜଣେଇ କରି ଆପଣମାନେ ଡ୍ରେସ୍ କୋଡ଼୍। ଡ୍ରେସ୍ କୋଡ଼୍ ଆନବା ଦ୍ୱାରା କାଣା ହେଲା, ଏଛେନ୍ ତ ସମସ୍ତେ ଜାନିଛନ୍, କମ୍ୟୁନିଟି ସପୋର୍ଟ ଷ୍ଟାଫ୍ ମାନଙ୍କର ସମସ୍ତଙ୍କର ଡ୍ରେସ୍ କୋଡ଼୍ ଅଲରେଡ଼ି ହେଇଗଲାନ। ତ ସେ ଭିତରେ ଯଦି କିଛି EC member ଆଉ GPLF ର ସେକ୍ରେଟାରୀ ପ୍ରେସିଡେଣ୍ଟ ଯଦି ଡ୍ରେସ୍ କୋଡ଼୍ଟା ପିନ୍ଧିବେ, କେତେ ସୁନ୍ଦର ଦିଶବା, ଆପଣମାନେ ନିଜେ ଭାବୁନ୍। ତ ସେଥିର୍ଲାଗି ଆପଣମାନେ ଫାଷ୍ଟ ଘିନି ଥାଉନ୍। ଇଟା ନି କହେବାର୍ ଯେ ଆଗକେ ତାର୍ ମାନେ ଡ୍ରେସ୍ କୋଡ଼୍ ନି ଆସେ କି ଆସ୍ବା ବୋଲି। ମୁଇଁ ତ ନିଜେ ବି ତାର୍ ମାନେ ଆପଣମାନଙ୍କର ଏନ୍ତା ଜଣେ, ତ ମୁଇଁ ବି କନଫର୍ମ କରି ଆପଣମାନଙ୍କୁ କହି ନି ପାରେଁ ଯେ ଡ୍ରେସ୍ କୋଡ଼୍ ଆସ୍ବା ବୋଲି। ଧୀରେ ଧୀରେ ଯେନ୍ତା ଉନ୍ନତି ହେଉଛେ, ଧୀରେ ଧୀରେ କରି ଆମେ କେତେ ଆଗକେ ଆସ୍ଲାନୁ କି ନି, ହେନ୍ତା ଆପଣମାନଙ୍କର ବି ଆଗକେ ଯାହା ବି ସାଲେରୀ ବି ବଢ଼ୁ କି ଡ୍ରେସ୍ କୋଡ଼୍ ବି ଆସୁ, ଯାହା ହେଲେ ବି ଗୁଟେ ହେବା। ତ ସେଥିର୍ଲାଗି ଫ୍ରେଣ୍ଡସ୍, ଆପଣମାନେ ଯଦି ଡ୍ରେସ୍ କୋଡ଼୍ ଆନବାକେ ଚାହୁଁଛନ୍, ନିଜର୍ ହାତୁ ଆନୁନ୍, ଆପଣମାନେ ନିଜେ କଥା ହଉନ୍। ଆମେ ଫାଷ୍ଟ ଆପଣମାନଙ୍କୁ କହିଦଉଛେ ମୁଇଁ, ଆମର୍ ଯେନ୍ SHG member ମାନେ ଡ୍ରେସ୍ କୋଡ଼୍ ଯେନ୍ ଆନିଛନ୍, ଫାଷ୍ଟ ଆମେ ସେମାନଙ୍କୁ କହିଥିଲୁ ଯେ ତମେ ନିଜେ ହାତୁ ବାହାର କର ଟଙ୍କା ଆଉ ଡ୍ରେସ୍ କୋଡ଼୍ କିନବାର୍ ଲାଗି ସେମାନଙ୍କୁ କୁହାଯାଇଥିଲା, ଆମେ ବି କହିଥିଲୁ ତାଙ୍କୁ। ତ ସେ ଭିତରେ ଅଧା ମା ଥିଲେ ଯେ ଆମେ ତ ଏବେ ଟଙ୍କା 100ଟା ଭରବାର୍ ଲାଗି ଆମକେ ଏତେ କଷ୍ଟ ହଉଛେ, ଋଣ ସୁଝୁଛୁଁ, ଆମେ କେନୁ ଏଛେନ୍ ଶାଢ଼ୀ ଘିନମୁ, ଶାଢ଼ୀ ଘିନଲେ ଯା ଚଲେ କେ, ଏନ୍ତା ହିସାବେ କଥା କହିଥିଲେ। ତ ଆମେ ସେମାନଙ୍କୁ ବୁଝେଇଥିଲୁ। 2017 ଆଉ 2018ରେ ଆପଣମାନେ ସମସ୍ତେ ଜାନିଥିବେ, ମୋବାଇଲ୍ ବାବଦରେ 3000-3000 ଟଙ୍କା ସବୁ ଆକାଉଣ୍ଟରେ ଏସ୍ଏଚ୍ଜି ମେମ୍ବରମାନଙ୍କର, ତାର୍ ମାନେ ଏସ୍ଏଚ୍ଜି ଗ୍ରୁପ୍‌ର ଆକାଉଣ୍ଟରେ ଗୁଟେ ଏସ୍ଏଚ୍ଜି ଗ୍ରୁପ୍ 3000 ଟଙ୍କା ପଡ଼ିଛି। ତ ସେଥି ଯେନ୍ ପଡ଼ିଥିଲା, ସେ ବେଲକେ ଆମେ ତାଙ୍କୁ କହେଲୁ, 3000 ଟଙ୍କାକେ ତ ମୋବାଇଲ୍ ଆପଣମାନେ ଆନବେ, ସତ୍ କଥା, ହେଲେ ଗୁଟେ ଏସ୍ଏଚ୍ଜି ମେମ୍ବର, ଯଦି ଗୁଟେ ଏସ୍ଏଚ୍ଜି ମେମ୍ବର ବାଧ୍ୟ ରଖବେ, ସେ 10 ଜଣ ତ ଗୁଟେ ମୋବାଇଲ୍‌କେ ନି ରଖନ୍। ତ ସେଥିର୍ଲାଗି ଆମେ ସେ ଜାଗାରେ ଗୁଟେ ବାଟ୍ ଦେଖେଇଥିଲୁ। ଆମେ କହିଥିଲୁ, ତମେ ଯେନ୍ 3000 ଟଙ୍କା ଅଛେ, ସେ 3000 ଟଙ୍କାରେ ତମ ମୋବାଇଲ୍, ତମର ଆକାଉଣ୍ଟରେ ଯେନ୍ ଅଛେ 3000 ଟଙ୍କା, ସେ 3000 ଟଙ୍କାରେ ଯଦି ତମେ ନିଜେ ଯଦି ସେ ଟଙ୍କାକେ ଚାହୁଁଛ ରଖ, ଯଦି ନି ଚାହୁଁଛ ସେଟା ଆନିକରି ଭାଗ୍ କରବାର ଅପେକ୍ଷା ଯଦି ଆପଣମାନେ ମୋବାଇଲ୍ ଘିନବାକେ ଚାହୁଁଛନ୍, ତାହେଲେ ମୋବାଇଲ୍‌ରେ ଡ୍ରେସ୍ କୋଡ଼୍ ଧରି ଆନୁନ୍। ତ ସେ ଜାଗାରେ ଆମର୍ କଥାକେ ମାନି ଆମର୍ ଏସ୍ଏଚ୍ଜି ଗ୍ରୁପ୍‌ର ମା ମାନେ, ସେକ୍ରେଟାରୀ, ପ୍ରେସିଡେଣ୍ଟ, ଆମେ ତାଙ୍କର୍ ରେଜୁଲେସନ୍ ଲେଖି ଦେଇଥିନୁ। ସେ ଭିତରୁ ସେମାନେ 3000-3000 ଟଙ୍କା କାଢ଼ଲେ ଆଉ 10ଟା ଶାଢ଼ୀ ଆନିଥିଲେ। ଗୁଟେ ଶାଢ଼ୀକେ 300-300 ଟଙ୍କା, କଟନ୍ ଶାଢ଼ୀ ମାନେ ସମସ୍ତେ 3000 ଟଙ୍କା ଆନଲେ ଆଉ ସମସ୍ତେ ଡ୍ରେସ୍ କୋଡ଼୍ ତାଙ୍କରଟା ହେଇଗଲା। ତ ଫ୍ରେଣ୍ଡସ୍, ଇଟା ଥିଲା ମୋର୍ ସଲ୍ୟୁସନ୍, ଯେନ୍ଟା କି ଆପଣମାନଙ୍କୁ ଭଲ୍ ଲାଗଲା ନି ଭଲ୍ ଲାଗଲା, ପ୍ଲିଜ୍ କମେଣ୍ଟ ବକ୍ସ ଜଣାବାଟା ନି ଭୁଲବେ। ଆଉ ଆଗକେ ସିଏଲ୍ଏଫ୍‌ର ବି ସେକ୍ରେଟାରୀ ପ୍ରେସିଡେଣ୍ଟଙ୍କ ଦରମା ଆସ୍ବା ବୋଲି ଆପଣମାନେ ପଚରଉଛନ୍, ତ ଆଗକେ ଆସିପାରେ। ଧୀରେ ଧୀରେ ସବୁ ଉନ୍ନତି ହଉଛେ। ଆପଣମାନଙ୍କର ବି ସମସ୍ତଙ୍କର କଥା ରଖିକରି ଯାହା ହେଲେ ଗୁଟେ ସଲ୍ୟୁସନ୍ ବାହାର କରାଯିବା। ଆଉ ଏସ୍ଏଚ୍ଜି ମେମ୍ବରମାନଙ୍କର ଲାଗି ନୂଆ ନୂଆ ଜବ୍ ମାନେ ଆଗକେ ଆସୁଛେ, ଆପଣମାନେ ବି ଆପ୍ଲାଏ କରୁନ୍। ଆଉ ଆମର୍ ଭିଡ଼ିଓରେ ସବୁବେଲେ ଯୁଡ଼ି ହେଇକରି ରହୁନ୍। ଆପଣମାନଙ୍କୁ ଆଉ ଗୁଟେ ରିକ୍ୱେଷ୍ଟ କରୁଛେଁ ମୁଇଁ, ଯେତେବେଲେ ଆପଣମାନେ ଭିଡ଼ିଓ ଦେଖୁଛନ୍, ବିନା ସ୍କିପ୍‌ରେ ଭିଡ଼ିଓ ଦେଖୁନ୍। ଡିସ୍କ୍ରିପ୍ସନ୍ ବକ୍ସରେ ତଲେ ଯେନ୍ ଗୁଟେ ଚିହ୍ନା ଅଛେ, ଆପଣମାନେ ଦେଖୁଥିବେ, ଡିସ୍କ୍ରିପ୍ସନ୍ ବକ୍ସର ତଲେ ମୁଇଁ ଆପଣଙ୍କୁ ପାଞ୍ଚଟା ଭିଡ଼ିଓ ଡେଲି ଦଉଛେଁ, ଆପଣମାନେ ସେଟା ଦେଖିବେ। ନାହେଲେ ଉପରେ I button ଯାଉଛେ ଦେଖିବେ ଆପଣମାନେ, ବ୍ଲାକ୍ କଲର୍‌ର ଗୁଟେ, ସେଥି ଆପଣମାନେ ଟଚ୍ କଲେ ଯେନ୍ ଭିଡ଼ିଓ ଦେଖବାର୍ ଥିଲେ ଆପଣମାନେ ଦେଖିପାରବେ। ଡିସ୍କ୍ରିପ୍ସନ୍ ବକ୍ସରେ ଅଲରେଡ଼ି ମୁଇଁ ଆପଣଙ୍କୁ ଟୋଟାଲ୍ ଲିଙ୍କ୍ ବି ଦେଇ ଦଉଛେଁ, ଆପଣମାନେ ସେ ଲିଙ୍କ୍‌ରେ ଟଚ୍ କରିକି ଭିଡ଼ିଓ ମାଧ୍ୟମରେ ଟୋଟାଲ୍ ଇନଫର୍ମେସନ୍ ପାଇପାରବେ। ଆମର channel village lifestyle Sambalpuri blog search ମାରିଦେଲେ ଆପଣମାନେ ଟୋଟାଲ୍ ଇନଫର୍ମେସନ୍ ପାଇପାରବେ। ଯଦି ଆମକେ ନିଜର୍ ଗୁଟେ ନିୟମଟେ ଅଛି, ତାର୍ ମାନେ ଜିପିଏଲ୍ଏଫ୍‌ର ଗୁଟେ ନିୟମଟେ, ଯଦି ନିୟମକେ ମାନିକରି ଠିକ୍ ହିସାବେ ଚଲମା, ତାହେଲେ ଜିପିଏଲ୍ଏଫ୍ ଠିକ୍ ସେ ଚଲବା। ଆମେ ସେଥିର୍ଲାଗି ସମସ୍ତେ ଜିପିଏଲ୍ଏଫ୍‌ର ଷ୍ଟାଫ୍ ମିଶିକରି, ଯେନ୍ତା ଆମର କମ୍ୟୁନିଟି ସପୋର୍ଟ ଷ୍ଟାଫ୍ ସମସ୍ତଙ୍କର ଡ୍ରେସ୍ କୋଡ଼୍ ଆସ୍ଲା, ଆପଣମାନେ ନିଜର୍ ହାତୁ କିଛି ଟଙ୍କା ବାହାର କରୁନ୍, ଆରୁ ନିଜେ ବି ସମସ୍ତଙ୍କର ସାଙ୍ଗେ ସମାନ ଡ୍ରେସ୍ କୋଡ଼୍ ପିନ୍ଧିଲେ ଗୁଟେ ତାର୍ ମାନେ ମିଟିଂଟେ କଲେ ବି ମିଟିଂର ଗୁଟେ ତାର୍ ମାନେ ଭଲ୍ ଦିସ୍ବା। ଆପଣମାନେ ସମସ୍ତେ ଜାନୁଥିବେ, ଏସ୍ଏଚ୍ଜି ମା ମାନେ ଏଛେନ୍ ନିଜେ ଗୁଟେ ତାର୍ ମାନେ ଯେନ୍ ଏବେ ଆପଣମାନେ ଜାନୁଥିବେ ମିଶନ ଶକ୍ତି କେଫେ, ସମସ୍ତେ ସମାନ ଡ୍ରେସ୍ କୋଡ଼୍ ପିନ୍ଧଛନ୍ କି ନି? ଯେନ୍ କାମଟେ କଲେ, ଆମେ କେନ୍ ଗ୍ରୁପ୍‌ଟେ ଗଠନ କରୁଛୁଁ, ସେଥିର୍ଲାଗି ଡ୍ରେସ୍ କୋଡ଼୍ ଦରକାର ହଉଛେ। ତ ଆମେ ଗୁଟେ ଜିପିଏଲ୍ଏଫ୍ ଷ୍ଟାଫ୍ ହେ, ସବୁବେଲେ ଆମର୍ ମିଟିଂ ଚାଲୁଛି। କେନ୍‌କି ଯଦି ଯଉଛୁଁ ବି, ମିଶନ ଶକ୍ତିର ଷ୍ଟାଫ୍, ତାର୍ ମାନେ ଜିପିଏଲ୍ଏଫ୍‌ର ଷ୍ଟାଫ୍, ଇଟା ଇସି ମେମ୍ବର, ଇଟା ଜିପିଏଲ୍ଏଫ୍‌ର ସେକ୍ରେଟାରୀ ପ୍ରେସିଡେଣ୍ଟ, ଇଟା ଏମ୍ବିକେ ସିଆର୍ପି ବୋଲି ଚିହ୍ନବାର୍ କଥା କି ନି? ତ ସେଥିର୍ଲାଗି ଯଦି ଆମେ ନିଜକେ ଯଦି ପ୍ରୁଭ୍ କରବାର୍ ଅଛେ କି ନିଜକେ ଯଦି ଭବାର୍ ଅଛେ, ତାହେଲେ ଆମେ ଡ୍ରେସ୍ କୋଡ଼୍ ପିନ୍ଧିଲେ ମାନ୍ୟତା ନିଜର ରହେବା। ଗୁଟେ ଗୁଟେ ବ୍ଲକ୍, ଗୁଟେ ଗୁଟେ ଜିପିରେ ବି ଏନ୍ତା ବି ହେଇଛେ, ସେମାନେ ନିଜର୍ ଡ୍ରେସ୍ କୋଡ଼୍ ଟଙ୍କା ବି ନି ପାଇପାର୍। ତ ସେମାନେ ନିଜର୍ ହାତୁ ଟଙ୍କା ବାହାର କରି କରି ବି ଡ୍ରେସ୍ କୋଡ଼୍ କିଣି କରି ପିନ୍ଧୁଛନ୍। କାଁ କରି ନିଜର୍ ହାତୁ କିଣିଲେ? ଆପଣମାନେ ନିଜେ କହୁନ୍, କମେଣ୍ଟ ବକ୍ସରେ ଜଣାବେ।